ଆପଣଙ୍କର ନାଁ ରାମ ବରିହା? ରାମ ବରିହା। ଆପଣଙ୍କୁ ତ 65 ବରଷ ହଉଛେ। ହଉଛେ। ଭତ୍ତା ଆପଣ ନି ପାଇବା ତେଲେ? ନି ପାଇବା ତେଲେ। ଆପଣ ଏ ବାବଦରେ ଆମର EO କେ ଏବଂ ଆପଣଙ୍କର ସରପଞ୍ଚ ଜଣେଇଥିଲେ? ଜଣେଇଥିଲି। ଆପଣଙ୍କର ପଞ୍ଚାୟତ କେନ୍ଟା? କଣାମୁଡ଼ା। କଣାମୁଡ଼ା ପଞ୍ଚାୟତ। କଣାମୁଡ଼ା। ଆପଣଙ୍କର ଗାଁ? ବାଙ୍କିବାହାଲ ଟାଙ୍ଗରପଦର। ବାଙ୍କିବାହାଲ ଟାଙ୍ଗରପଦରର ଏମାନକୁ 65 ବରଷ ହେଲାନ, ବର୍ତ୍ତମାନ ତାଙ୍କର ଭତ୍ତା ଏବେ ନି ପାଇବା ତେଲେ ମାନେ। ଠିକ୍ ଅଛେ, ମୁଇଁ ଏଇଟା ଆପଣଙ୍କର ଏ ବାବଦକେ ନେଇକରି ମୁଇଁ ପ୍ରଶାସନକେ ଜଣଉଛେ। ହଁ ଆଜ୍ଞା। ଆପଣ ସରପଞ୍ଚକେ ବି ଜଣେଇଥିଲେ ତ ଏ ବାବଦରେ? ହଁ, ସରପଞ୍ଚ ବି ଜଣା ହେଇଛି। ହଁ। ଘର ବି ନି ପାଇବା ତେଲେ? ଘର ବି ନି ପାଇବା। କି ଭତ୍ତା ବି ନି ପାଇବା ତେଲେ ଆପଣ? ଭତ୍ତା ବି ନି ପାଇବାର, କି ଘର ବି ନି ପାଇବାର। ହଁ, ହଉ, ଠିକ୍ ଅଛି। ଆଉ ବଡ଼ମା, ତମର ନାଁ କେନା? ହଁ, ଠଉର ବରିହା। ତମକୁ ତ ଏଇଟା 62 ବରଷ ହେଲାନ, ତମର ଆଧାର କାର୍ଡ ହିସାବେ। ତମେ ଭତ୍ତା ପାଇଲନ? ଭତ୍ତା ନି ପାଇବା ତେଲେ? ଆଚ୍ଛା, ଇ ବାବଦରେ ତମର ଏଇଟା, ତମର ଗାଁ ଏଇଟା ବାଙ୍କିବାହାଲ ଟାଙ୍ଗରପଦର। ଆଉ ତମର ପଞ୍ଚାୟତ ହଉଛେ ପଣ୍ଡାମୁଡ଼ା। ପଣ୍ଡାମୁଡ଼ାର। ଦେଖୁନ୍, ଇ ମାନେ ହଉଛନ୍ ବାଙ୍କିବାହାଲ ଟାଙ୍ଗରପଦରର। ତାଙ୍କୁ ହଉଛେ 62 ବରଷ। ବର୍ତ୍ତମାନ ଏବେ ପର୍ଯ୍ୟନ୍ତ ଏମାନେ ଭତ୍ତା ନି ପାଇବା ତେଲେ। ଆପଣ ଆମର ଏ ସରପଞ୍ଚ ଜଣେଇଥିଲେ ବାବଦରେ? ହଁ, ଜଣା ହେଇଛେ। ଇଟା ଇ କଣାମୁଡ଼ା ନକେ ଯାଇଥିଲେ ଯେ ତୋତେ 50 ବରଷ ଅଛି, ନି ମିଲି ବୋଇଲେ। ଏଥିରେ 62 ବରଷ ଇଟା ଅଛେ। ତ ଏତ୍କି ଦିନ ଭତ୍ତା ନି ପାଇବା ତେଲେ। ଦେଖୁନ୍, ତାଙ୍କୁ ଇହାଦେ ବର୍ତ୍ତମାନ ହିସାବ କଲେ 62 ବରଷ ହଉଛେ। ଆଉ ସରପଞ୍ଚ ବି କହିଛନ୍ ଯେ ତୋତେ 50 ବରଷ ଅଛେ, ତୋତେ ଭତ୍ତା ନି ଦେବ। ଇଟା 50 ବରଷ ଭଳିଆ ଦିଶୁଛେ କେ, ଆପଣ ମାନେ ଦେଖିଲେ ଦୃଶ୍ୟ ଜାଣିପାରିବେ। ଏମକୁ ମିନିମମ୍ 60-70 ବରଷ ଭଳିଆ ଦିଶୁଛନ୍। ଏବେ ବି ସେମାନେ ଭତ୍ତା ନି ପାଇବା ତେଲେ। ଠିକ୍ ଅଛେ, ମୁଇଁ ପ୍ରଶାସନକେ ଜଣଉଛେ ଏଇ ବାବଦରେ। ଆଚ୍ଛା, ତମର ଘର ବି ନି ଆଇବା ତେଲେ? ନାଇଁ, ଘର ବି ନି ଆଇବା। ହଉ, ଠିକ୍ ଅଛି। କାଟ।